Hello guys, good morning. ଦେଖ, ଏଟା ଆମର୍ ଗାଁର, ଆମର୍ ଘର୍ ସାମ୍ନା ରୋଡ୍। ଏଟା ଆମର୍ ଘର୍ ସାମ୍ନାରେ ରୋଡ୍ ଯାଇଛେ, ଆର୍ ଇ ଜାଗାରେ ମୁଇଁ ଅଛେଁ। ଏଟା ଆପଣମାନଙ୍କୁ ଦେଖାବାର୍ ଲାଗି। ଦେଖୁନ୍, ରାସ୍ତା ଯାଇଛେ, ଏଥିରେ ଦେଖୁନ୍ ଗାଡ଼ି ମଟର ଯାଉଛେ, ସାମ୍ନା ଘର୍ ଏ। ଆଉ ଆମେ ଏଛେନି ଘରକେ ଯିମି। ଘରେ କାଣା ନାସ୍ତା ପାଣି ହେଲାନ କେନ୍ ଦେଖିମି। ଆମର୍ ମ୍ୟାଡ଼ାମ୍ ବନଉଥିଲେ, ଆଉ ମୁଇଁ ଯାଉଛେଁ ଘରକେ। ଏଇଟା ରାସ୍ତା, ଏଟା ଆମର୍ ଘରର ରାସ୍ତା। ମୋର୍ ମ୍ୟାଡ଼ାମ୍ ପାର୍ଟି କରୁଥିଲେ ଏଇଟା, ଆଉ ତାପରେ ଏବେ ଯାଉଛନ୍, ଯାଉ ନାସ୍ତା କର୍ମା। ନାସ୍ତା କାଣା ହେଇଛେ ଆଜି? ଚୁଡ଼ା। ହେଁ? ଚୁଡ଼ା ହେଇଛେ? ହଁ। ରେ ମୁହଁ କାନ୍ଟା। ଠିକ୍ ଅଛି। ଏବେ ନାସ୍ତା ଖାଇମା। କାଣା ନାସ୍ତା ହେଇଛେ? ହ୍ୟାଲୋ, ଦେଖ, ଏଇଟା ମୋର୍ ଛୋଟ ଝିଅ ବାପା ବାପା କରୁଛେ। ଦେଖୁନ୍, କେତେ ସୁନ୍ଦର ଅଛେ ମୋର୍ ଝିଅ। ବାପା, ବାପା, ହ୍ୟାଲୋ କରିଦେ, ହ୍ୟାଲୋ। ହଁ। ହାଏ। ଆମେ ନାସ୍ତା କରବାର୍‌କେ ଯାଉଛୁଁ। ଏଇଟା ମୋର୍ ଝିଅମାନେ ତିନିଟା ଅଛନ୍। ସମସ୍ତେ ଏଇଟା ନାସ୍ତା ଖାଇବେ ଆଜ୍ ନି। ଚୁଡ଼ା ନାସ୍ତା ତାର୍ ମା ବନେଇ ଦେଇଛେ। ଦେଖୁନ୍, ଚୁଡ଼ା ନାସ୍ତା କରମୁ ଆମେ। ଦେଖୁନ୍, ଚୁଡ଼ା ନାସ୍ତା। ଦେଖୁନ୍ ଚୁଡ଼ା, ଆମେ ଚୁଡ଼ା ଖାଇମୁ। ଦେଖ, ମୋର୍ ଝି କେତେ ଖୁସ୍ ଅଛେ, ଛୋଟଟା। ନା, ଚୁଡ଼ା ଖା, ମାମା। ହଁ। କଣ? ଏଟା ଆମର ମ୍ୟାଡ଼ାମ୍ ବି ଅଛନ୍। ଟିକେ ଭିତର ସାଇଡ୍‌କେ ଟିକେ ଲାଇଟ୍‌ର ଏଇଟା ଟିକେ ନି ହେଇପାରୁଛେ ବୋଇଲେ ଠିକ୍ ସେ ଭିଡ଼ିଓ ନି ଆସି ପାରୁଛେ। ଟିକେ ଅନ୍ଧାର ଦିଶୁଛେ ଆମର ଘର। ଇନ ବସ୍, ଇନ ବସିକିରି ଖା, ଚାଲ୍। ଇନ ବସ୍, ଇନ ବସ୍, ଇନ ବସ୍। ଇନ ବସ୍, ବସ୍। ବସ୍। ଚା ପିଇବ ଆଦି, ଚା। ହଁ, ଇନ ଖାମା। ଆଚୁଟୁ, ଆଚୁଟୁ। ଦେଖୁନ୍ ଏଟା, ଆମେ ସମସ୍ତେ ଚୁଡ଼ା ଖାଉଛୁଁ। ହଁ, ବସ୍, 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 ବେଟା, ବସ୍। ବସ୍, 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 ମାମ୍ ମାମ୍ କରବୁ, ବସ୍। ବସ୍, ବସ୍। ଅତୁ। ଚୁଡ଼ା କେନ୍ତା ଲାଗୁଛେ? କହିନେ ପାରେ, ଥୁକୁ ନା। କଲା, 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 ତ ତୁମେ ନେ ପିଇବା। ଦେଖ, ମୋର୍ ଝି ମାନେ ସମସ୍ତେ ଚୁଡ଼ା ଖାଉଛନ୍। ନାସ୍ତା ସକାଲୁ ଆମରଟା ଚୁଡ଼ା ହଉଛେ। କଥା ପଦେ ବେଶୀ ହାରାମି। ଖାଇବାଟା କେନ୍ତା ଜାନଛୁ? ଯେ, ତାକେ ଦେ। ଦାଦା ମା, ଏ ଦାଦା। ଚୁଡ଼ା ବାବୁ। ଦେଖୁନ୍, ଆମର୍ ଫ୍ୟାମିଲିକେ ପୁରା, ମୋର୍ ତିନି ଝିଅ ଆଉ ମୋର୍ ସ୍ତ୍ରୀ ଆର୍ ମୁଇଁ, ଆମେ ସମସ୍ତେ ଠାନେକେ ନାସ୍ତା କରୁଛୁଁ। ଆଉ ଆପଣମାନଙ୍କୁ ତ କହିଥିଲୁ ଚୁଡ଼ା ନାସ୍ତା କରୁଛୁଁ, ହେଲେ ଚୁଡ଼ା ଖାଉଛନ୍ ଏତ୍କି ବେଲ୍। ତାରପରେ ଚାଏ ପିଇମୁ। ଆଉ ଆମର୍ ପରିବାର ଭିତରେ ଯେନ୍ ଯେନ୍ଟା ବି ଆମେ ଖାଏସୁଁ ପିଇସୁଁ, ଯାଣା ବି ଇଟା କରମୁ, ଆପଣମାନକେ ଭିଡିଓ ମାଧ୍ୟମରେ ଦେଖାମୁ। ନେକ୍ସଟ ଆଉ କାଣା ଆମର୍ ଇଟା ଯେନ୍ଟା ବି ଆମର୍ ଭିଡିଓ ବନବା, ଆପଣମାନେ ଦେଖୁଥିବେ। ଭଲ୍ ଭଲ୍ ଭିଡିଓମାନେ ଆମେ ବନାବାର୍ ଲାଗି ଚେଷ୍ଟା କରମୁ। ଆଉ ଭୀମା ଭୋଇ ବ୍ଲଗ୍‌କେ ଯେନ୍‌ମାନେ ଦେଖୁଛନ୍, ଲାଇକ୍, ସବସ୍କ୍ରାଇବ୍ ଆଉ କମେଣ୍ଟ କରବାରଟା ନାଇଁ ଭୁଲବେ। ଆପଣମାନେ କମେଣ୍ଟ ମାଧ୍ୟମରେ ବି ଜଣାଇ ପାରବେ।